ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ଆଜକା ରାନ୍ଧମା ଆମେ, ରେସିପିଟା ହଉଛେ ମାଛ। ଇଟା ଧୁଇକରି ସଫା କରାହେଲାନ। ତାପରେ ଚାଲୁନ୍ ଭାଜି ଦେମା ଏଛେନ୍। ତ ମୁଇଁ ଇଟା ଚଟୁରେ ଭାଜି ଦଉଛେଁ, ହେଥିର୍ଲାଗି ବସାଲିନ ଇଟା। ତ ଦେଖୁନ୍, ଇଟା ବସେଇ ନେଲିନ। ଗୁଟେ ଫାଲଟା ହେଇଯିବା କି ଆର ଫାଲଟା ତାପରେ କର୍ମା। ଆଉ ମାଛଟା ଆନବ କି ସାଙ୍ଗେ ସାଙ୍ଗେ ରାନ୍ଧଲେ ଭଲ୍ ଲାଗ୍ସି। ଆଉ ଆଜକାଲି ତ ବରଫ ଦିଆଟା ବେଶୀ ମିଲୁଛେ ବେଲେ ଇଟା ଦରଦଟା ପାଇଲେ ବେଲେ ଆନିଛନ୍ ଇଟା। ବେଲେ ଗୁଟେ ଫାଲ୍ ହେଇଗଲା କି ଆର ଗୁଟେ ଫାଲ୍ ଇଟା ଉଲ୍ଟେଇ ଦଉଛେଁ, ଭଲ୍ କରି ଯେନ୍ତା ହେଇଯିବା। ତ ଦୁହି ପାଲ୍ ହେଇଗଲା, ଏଛେନ୍ ମୁଇଁ କରେଇଥି ତେଲ୍ ସୋର୍ଷ ଦେଇକରି ବସେଇ ନେଇଛେଁ ଇଟା। ଲେସୁନ୍ ପିଆଜ୍ ଦେଇକରି ତାର୍ ପରେ ଇଟା ବେସାର୍‌କେ ଢାଲି ନେଲି। ସୋର୍ଷ, ମସଲା, ମିର୍ଚା କରି ବାଟିଛେଁ ଇଟା। ତ ବେସାର୍‌ଟା ଭାଜି ହେଇଗଲାନ, ଏଛେନ୍ ପାତଲଘଣ୍ଟାକେ ଲଗେଇଦେମା। ପାତଲଘଣ୍ଟା ଟିକେ ହେଇଯାଉ, ବିଲି ଯିବା ଯେନ୍ତା। ତାପରେ ଏତକର ମସଲା ଗୁଣ୍ଡ ମାନ ଦେମା। ତ ଦେଖୁନ୍, ପାତଲଘଣ୍ଟାଟା ପୁରା ବିଲି ଗଲାନ ବେସାର୍‌ଥି। ହଲ୍ଦି, ମସଲା, ମିଟ୍ ମସଲା ଆଉ ଗରମ ମସଲା ଦେଇ ଦେଇଛେଁ ଇଟା, ଆଉ ମିର୍ଚା ପାଉଡର ଟିକେ, ନୁନ୍, ହଲ୍ଦି ସବୁ ଦିଆହେଲା ମସଲାଥି। ତ ମସଲା ପାକ୍‌ଟା ତ ହେଇଗଲା। ତାପରେ ଏଛେନ୍ ଝୁରିକେ ଲଗେଇଦେମା ଏଥି। ଆମେ ସମ୍ବଲପୁରିଆ ଲୋକ୍ ଝୁରି ବୋଲସୁଁ। ବେଲେ ଇଟା ସବୁ ଯେନ୍ ଭାଜିଥିଲା, ସବୁକେ ଇଟା ଲଗେଇଦେମା। ତ ମୋର୍ ଭିଡିଓ ଯଦି ଭଲ୍ ଲାଗ୍‌ବା ଆପଣମାନଙ୍କୁ, ପ୍ଲିଜ୍ ଲାଇକ୍‌ଟେ କରିଦେବେ, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍‌କେ ଦବେଇ ନେବେ, ଯେନ୍‌ଟା କି ମୋର୍ ନୂଆ ନୂଆ ଭିଡିଓ ମାନ ଆପଣମାନଙ୍କର୍ ନିକେ ପହଞ୍ଚି ଯିବା। ତ ଆମେ ଘରେ ଏନ୍ତା ରାନ୍ଧସୁଁ, ବେଶୀ ମସଲା ମିର୍ଚା ବେଶୀ ନାଇଁ, ବାଟଲାଟା ବେଶୀ ଦେସୁଁ। ତେଲ୍ ମସଲା ଦେଲେ ହେନ୍ତେ ବି ଦେହି ମୁଡ୍ ଖରାପ୍ ହେସି, ହେଥିର୍ ଲାଗି ଆମେ ବେଶୀ ସେନ୍ତା କରି ନାଇଁ ରାନ୍ଧୁ। ତ ଦେଖୁନ୍, ଘରେ ରାନ୍ଧଲା ମୋର୍ ମାଛ ତରକାରୀ। ଏଛେନ୍ ପାଏନ୍ ଦେଇଦେମା ଏଥି, ନୁନ୍ ଟିକେ ଦେଇକରି ପାଏନ୍ ଦେଇଦେମା। ତାପରେ ମୋର୍ ଭିଡିଓକେ ପୁରା କରି ଦେଖବେ ଯେ ମୁଇଁ କେନ୍ତା ରାନ୍ଧସି ଘରେ ବୋଲି, ଘରେ ଯେ ଆପଣମାନଙ୍କୁ ଭଲ୍ ଲାଗ୍‌ବା ବେଲେ ରାନ୍ଧି ଦେଖିବେ ଘରେ ପ୍ଲିଜ୍। ଆଉ ଦେଖୁନ୍, ଏଛେନ୍ ପାଏନ୍ ଟିକେ ଦେଇଦେଲେ କି ଫୁଟିଯିବା ଏଛେନ୍। ଫୁଟିଯିବା ଆଉ ପାଏନ୍ ଟିକେ ମଲେ ତାପରେ ଯାଇକରି ଭଲ୍ ଲାଗ୍‌ସି। କାଁ ହେଲେ ପାଏନ୍ ପାଏନ୍ ଥିଲେ ପାଏନ୍‌ଚା ଲାଗ୍‌ସି। ଫୁଟିଯିବା କି ଠିକ୍ ପୁରା ବତରକି ପଲେଇ ଆଏସି ତୁନ୍‌ଟା। ବେଲେ ଯେତ୍‌କି ଦେବାର୍ କଥା ପାଏନ୍ ଇଟା ଦେଇଦେଲୁଁ। ତ ଦେଖୁନ୍, କେନ୍ତା ଖୁବୁଲୁ ଖୁବୁଲୁ ଇଟା ଫୁଟିଗଲାନ। ଆଉ ମୋର୍ ମାଛ୍ ତରକାରୀ ତ ରେଡି ହେଇଗଲା ଇଟା। ଫେର୍ ନୂଆ ଭିଡିଓ ସାଙ୍ଗେ ଦେଖା ହେବା। ଆଜିର ଭିଡିଓଟା ତ ଏତ୍‌କି ଏ।